ସମସ୍ତଙ୍କୁ ବିଶ୍ୱ ନାଟକ ଦିବସର ବହୁତ ବହୁତ ଶୁଭେଚ୍ଛା ଆଉ ଅଭିନନ୍ଦନ। ଆଉ ଗୁଟେ ଆଶ୍ଚର୍ଯ୍ୟ କଥାଟିଏ, ମୁଇଁ ଆଜି ଗୁଟେ ଆଚମ୍ବିତ କଥାଟେ ହେଇଛେ, ବେଲେ ମୁଇଁ ନି ଜାନବାର୍ ଆଜକା ବିଶ୍ୱ ନାଟକ ଦିବସ ଏ ବୋଲିକରି। ଆଉ 4 ବଜେ ଉଠଲି ଆଉ ତାମାନେ ହରେ କୃଷ୍ଣ ହରେ କୃଷ୍ଣର ଇଟା ଲଗାଲି। ବ୍ରହ୍ମ ମୁହୂର୍ତ୍ତରେ ବହୁତ ଭଲ୍ ଏ ବସନ୍ ତ। ବେଲେ ହରେ କୃଷ୍ଣ ହରେ ରାମର ମୁଇଁ ଲଗାଲି ଭିଡିଓ ଆଉ ଦେଖଲି ୟୁଟ୍ୟୁବରେ। ବେଲେ ତାପରେ ଟିକେ ମତେ ଭକ୍ତିରେ ମାନେ ମୁଇଁ ମଜି ଗଲି, ମଜି ଗଲି ଆଉ ଟିକେ ଟିକେ କାନ୍ଦି କାନ୍ଦି ଲାଗଲା। ତାପରେ ମୁଇଁ ସବୁ କଥା ଭାବି ବସଲି ଯେ କେତେ ଭଗବାନ ଆମକୁ ତାନେ ଦେଇଛନ୍, କେତେ ଆମେ ଦିନେ ବି କୃତଜ୍ଞତା ନି ଜଣାବାର୍, ଖାଲି ନି ଦେଲା ଜିନିଷ୍ ଆମେ ମନ ଦୁଃଖ କରସୁଁ। ଓ ଆମର୍ ଜୀବନକେ ନେଇକରି ଆମେ ଖାଲି ଅଭିମାନ କରସୁଁ ଭଗବାନ ଠାନେ। ବହୁତ ଜଣକେ ମୁଇଁ ଦେଖିଛେଁ ଯେ ଖାଲି କହୁଥିସନ୍ ଯେ ମତେ ଇଟା ନି ଦେଲା, ସେଟା ନି ଦେଲା, ଏନ୍ତା ନି ହେଲା, ସେନ୍ତା ନି ହେଲା, ଖାଲି ନି ଦେଲା ଜିନିଷ୍ ଦେଖୁଛୁଁ, ହେଲେ କିନା ଦେଇଛନ୍ ସେଟାକେ ଆମେ ନି ଦେଖବାର୍। ବେଲେ ମୁଇଁ ଇଟାକେ ଭାବଲି, ତାରେ ଭାବଲି ଇ ଉପରେ ଗୁଟେ ଯାଏସି ଅଭିନୟଟେ କରସି ବଏଲି। ତାରେ ଅଭିନୟ କଲି ସେ ଉପରେ, ଆଉ ମୁଇଁ ଛାଡ଼ଲି। ତାରେ ମୁଇଁ ପଛେ ଜାଣବାର୍କେ ପାଉଛେଁ ଯେ ଆଜକା ବିଶ୍ୱ ନାଟକ ଦିବସ ଏ, ଗୁଟେ ଆଶ୍ଚର୍ଯ୍ୟ କଥାଟିଏ। ତାନେ ଇଛନ୍ ତାନେ ଗ୍ରୁପ୍ ଗୁଟେରେ ଜଣେ ଆଜ୍ଞାଟେ ଲେଖିଥିଲେ ଯେ ବିଶ୍ୱ ନାଟକ ଦିବସର ଶୁଭେଚ୍ଛା, ହେଥିର ଲାଗି ଆପଣ ଦେଇଛନ୍ ଅଭିନୟକେ ବୋଲିକରି। ବେଲେ ମୁଇଁ ନି ଜାନି ବୋଲିକରି ମୁଇଁ କହେଲି ପଛେ। ଆଉ ମୁଇଁ ଦେଉନ୍ ଦେଉନ୍ ଦେଇଦେଲି, ହେଲେ ଆଜକା ଠିକ୍ ଦିନେ ମୁଇଁ ଠିକ୍ ଜିନିଷ୍ଟେ ଯେନ୍ ଦେଇଛେଁ, ହେଥିର୍ ଲାଗି ଭଗବାନ ମୋର୍ କରାଲେ କେଁ ବସି। ଆଜକା ଏନ୍ତା ଦିନଟେ ଆଉ ତୁଇ ଏନ୍ତା ଗୁଟେ କିଛି କର୍ ବୋଲିକରି। ବେଲେ ମୁଇଁ ଇଛନ୍ ଜାନୁଛେଁ ବିଶ୍ୱ ନାଟକ ଦିବସ ବୋଲିକରି। ଆଉ ଚାଲୁନ୍, ମୁଇଁ ସେ ଅଭିନୟ ଭିଡିଓକେ ଆପଣଙ୍କୁ ଦେଖେଇଦେମି, ଆପଣ ଦେଖିବେ। ହେ ଭଗବାନ, ହେ ପ୍ରଭୁ, ମୁଇଁ ତୁମର୍ ଋଣୀ ହେ ଭଗବାନ, ମୁଇଁ ତୁମର୍ ଋଣୀ ହେ। ତୁମେ ମତେ ମନୁଷ୍ ଜନମ୍ ଦେଇଛ, ଖାଏବାର୍ ଲାଗି ମୁଠେ ଦଉଛ। ଜଣେ ଜଣେ ଥିସନ୍ ଯେ ତାହାକୁ ଖାଏବାର୍ ଲାଗି ମୁଠେ ନି ମିଲେ। ସେମାନେ ରୋଡ୍‌ରେ ତରେ ତରେ ବୁଲିକରି ମାଗୁଥିସନ୍, ଲୋକକେ ଖାଏବାର୍ ଲାଗି ମୁଠେ ଦିଅ ବୋଲିକରି। ହେ ପ୍ରଭୁ, ମୁଇଁ ତୁମର୍ ଚିର ଋଣୀ ଏ। ତୁମେ ମତେ ରହେବାର୍ ଲାଗି ଘର୍ ଗୁଟେ ଦେଇଛ, ଯାହା ଦ୍ୱାରା କି ମୁଇଁ ଖରା ବର୍ଷାନୁ ଶୀତ୍‌ନୁ ରକ୍ଷା ପାଉଛେଁ। ଜଣେ ଜଣେ ଥିସନ୍ ଯେ ସେମାନଙ୍କର୍ ମୁଡ଼୍ ତଲେ ଛାତ୍ ଗୁଟେ ନି ଥାଏ, ସେମାନଙ୍କର୍ ମୁଡ଼୍ ଉପରେ ଛାତ୍ ଗୁଟେ ନି ଥାଏ, ସେମାନେ ବହୁତ୍ ପ୍ରକାର କଷ୍ଟ୍ ଭୋଗ୍ କରସନ୍। ହେ ପ୍ରଭୁ, ମୁଇଁ ତୁମର୍ ଚିର ଋଣୀ ଏ। ତୁମେ ମତେ ବସ୍ତ୍ର ଖଣେ ଦେଇଛ। ଜଣେ ଜଣେ ଥିସନ୍ ଯେ ସେମାନଙ୍କର୍ ବସ୍ତ୍ର ନି ଥାଏ, ଚିରା ଫଟା ବସ୍ତ୍ର ପିନ୍ଧିକରି ଦିନ୍ ଯାଏସି। ସେଥିର୍ ଲାଗି ମୁଇଁ ତମକୁ ବହୁତ୍ ବହୁତ୍ ଧନ୍ୟବାଦ୍ ଦଉଛେଁ ପ୍ରଭୁ, ବହୁତ୍ ବହୁତ୍ ଧନ୍ୟବାଦ୍ ଦଉଛେଁ। ମତେ କାଣା ସବୁ ଜନ୍ମେ ତୁମେ ମନୁଷ୍ୟ ଜନମ୍ ଦେବ କେଁ ଭଗବାନ? ତୁମେ କାଣା ସବୁ ଜନ୍ମେ ମତେ ମନୁଷ୍ୟ ଜନମ୍ ଦେବ? ହେ ପ୍ରଭୁ, ତୁମେ ମତେ ଭାରତରେ ଜନମ୍ ଦେଇଛ। ଇଥିରୁ ବଲି ଆଉ ସୌଭାଗ୍ୟର କଥା କାଣା ହେଇପାରେ? ଯେନ୍ ଦେଶେ କି ମନ୍ଦିର୍ ମାନେ ଅଛେ, ଯେନ୍ ଦେଶେ କି ସବୁ ପବିତ୍ର ନଦୀ ଅଛେ ଆଉ ସବୁ ଧର୍ମ ଅଛେ। ମତେ ଏତେ ସୁନ୍ଦର୍ ସୁଯୋଗ ମିଲୁଛେ ଯେ ମୁଇଁ କିଛି ଧର୍ମ କାମ୍ କରି ପାରୁଛେଁ। ମୁଇଁ ଯଦି ବିଦେଶ୍‌ରେ ଜନମ୍ ହେଇଥିତି ବେଲେ କେନ୍ତା ହେଇଥିତା ଭଗବାନ, କେନ୍ତା ହେଇଥିତା? ମୁଇଁ ତମକୁ କେନ୍ତା କରି ଧନ୍ୟବାଦ୍ ଦେମି ଭଗବାନ? ମତେ ଏତେ ସୁନ୍ଦର୍ ଜୀବନ୍ ଗୁଟେ ଦେଇଛ ଯେ ମୁଇଁ ତମକୁ କେନ୍ତା କରି ଧନ୍ୟବାଦ୍ ଦେମି? ହେ ପ୍ରଭୁ, ହେ ଦୟାମୟ, ତମକୁ ବହୁତ୍ ବହୁତ୍ ଧନ୍ୟବାଦ୍ ଭଗବାନ, ତମକୁ ବହୁତ୍ ବହୁତ୍ ଧନ୍ୟବାଦ୍। ମୁଇଁ ତୁମର୍ ଚିର ଋଣୀ ପ୍ରଭୁ, ମୁଇଁ ତୁମର୍ ଋଣ ସୁଝି ନେଇ ପାରେ ଭଗବାନ। ମୁଇଁ ତୁମର୍ ଚିର ଋଣୀ, ମୁଇଁ ତୁମର୍ ଋଣ ସୁଝି ନେଇ ପାରେ। ହେ ଭଗବାନ, ହେ। ହେଲେ ମୁଇଁ ତମକୁ କିଛି ବି ଦେଇ ନି ପାରବାର୍। ମୁଇଁ ତମକୁ ସମୟ ଟିକେ ବି ଦେଇ ନି ପାରବାର୍ ଭଗବାନ୍, ସମୟ ଟିକେ ବି ଦେଇ ନି ପାରବାର୍, ତୁମର୍ ସେବା କରି ନି ପାରବାର୍। ତୁମେ ମତେ ଏତେ ସୁଖ୍ ଦେଇଛ, ହେଲେ ମୁଇଁ ତମକୁ ସମୟ ଟିକେ ଦେଇ ନି ପାରବାର୍, ତୁମର୍ ସେବା କରି ନି ପାରବାର୍। ମତେ କ୍ଷମା କର ଭଗବାନ୍, ମତେ କ୍ଷମା କର। ମତେ କ୍ଷମା କର।